ଜୟ ମା ସମଲେଇ, ସମକୁ ମୋର୍ ଜୁହାର। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଉ ଚାଲୁନ୍, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଇଟା ନିକେ ମଙ୍ଗଳବାର ଦିନର ଭିଡିଓ ଏ। ଆଜି ଇଟା ମୁଇଁ ଭଏସ୍ ଓଭର ଦେଇକରି ଆଜି ଇଟା ଅପଲୋଡ କରୁଛେଁ। ଆଜି ତ ଶୁକ୍ରବାର ହେଇଗଲାନ। ଆଉ ଇଟା ସକାଲୁ ଉଠିକରି ଗଧା ପଧା ସାରି ପୂଜା ପୂଜି କଲି। ଆଉ ଭିଡିଓ ବେଶୀ ନି କରିନ, କାହେଁ ଲାଗି ମୋର୍ ଗ୍ୟାଲେରୀ ଫୁଲ୍ ହେଇଯାଇଛେ, ହେଟା ତ କହିଥିଲି ଆପଣମାନଙ୍କୁ। ଆଉ ଯେନ୍ମାନେ ବ୍ଲଗ୍ ଦେଖସନ୍ ଜାନିଥିବେ। ଆଉ ଆଜ୍ଞା ତ ଭୁବନେଶ୍ୱର ଯାଇଛନ୍ ଇଟା 4-5 ଦିନ ଲାଗି, ଘରେ ନାଇଁନ। ଆଉ ବାବୁ ମୁଇଁ ଇଟା ଅଛୁଁ ବେଲେ ମା ହେଟା ଆସିଛେ, କାଲିଠାନୁ ଆସ୍ଲାନ, ସୋମବାର ଦିନୁ ହେଟା ଆସିଛେ। ଆଉ ଇଟା ଖାନା ପିନା ମୋର୍ ସର୍ଲା, ପଖାଲ୍ ପୁଖଲି କରିଥିଲି, ଭଜା ଭୁଜି। ବାବୁ ବି ଖାଇ ପିଇ ସାରିକରି ଇଟା ଖେଲୁଛେ। କାହାକେ ଦେଖୁବୁ? କେନେ ଅଛ? ପରିବା ଘିନୁଛ? କେନେ? ତାର୍ ବାପାକେ ଇଟା ନୁରୁଛେ, ତାର୍ ମନେ ମନେ ଏକା କହୁଛେ, ଏତେ ଦୂର ଆସ୍ଲେନ, ସେନେ ଅଛନ୍, ଆସୁଛନ୍ ନ ବୋଲି। ଇଟା ଦେଖୁନ୍, ଝରକାନେ ଇଟା ବସିଛେ, ଆଉ ମୁଇଁ ବସିଥିସି ଆସ୍ବେ ବୋଲୁଛେ ଇଟା। ଆଉ କଷା କିନା ମଜାମଜି ଇଟା କରିକରି ରଖି ରୁଖା ଦେଇଥିଲି। ସିଧା ଇଟା ସନ୍ଧ୍ୟାରେ ଭିଡିଓ କରୁଛେଁ, ଚା ଚୁ ଟିକେ ବନେଇଛେଁ, ମଟର ଟିକେ ଇଟା ବସିକରି ଖାଇବାର୍ ଲାଗି। ଚା ଚୁ ଟିକେ ଫାଷ୍ଟ ପିମା। ଆଉ ଇଟା କିନି ମୁଇଁ ବେଶୀ କିଛି ଭିଡିଓ ବନେଇ ନି ପାରବାର୍, ମୋର୍ ମୋବାଇଲରେ ଗ୍ୟାଲେରୀ ପୁରା ଫଟୋ ଭିଡିଓରେ ପେକ୍ ହେଇଯାଇଛେ ଯେ, ଆଉ ଇଟା ଅପଲୋଡ କରିଦେଲେ ସାଙ୍ଗେ ସାଙ୍ଗେ ହେସି ସେଟିଂ କରି କରି ଭିଡିଓ। କାଁ କର୍ମା, ଟାଇମ୍ ନି ମିଲବାର୍ କାମ୍ ଧାମ୍ ଲାଗି ଯେ ଭିଡିଓ କିଛି ଅପଲୋଡ କରି ନି ହେବାର୍। ଆଉ ହେଥିର୍ ଲାଗି ବି କିନି ମୁଇଁ ଆଜି ଶୁକ୍ରବାର ଦିନ କିଛି ଭିଡିଓ ନି ବନେଇନ। ଫାଷ୍ଟ ଯେନ୍ଟା ରହିଯାଇଛେ ଦେଇଦେସି ବେଲେ। ଆଉ ବାବୁ ହେଟା ଖେଲୁଛେ ବେଲେ ଇହାଦେ ସିଧା ରୁଟି ବେଲି ଦେଲି ଆଉ ଏଟା ସେକି ଦେଲି। ମା ସାଙ୍ଗେ ଏଟା ବସିକରି ଖେଲୁଛେ। ରୁଟି ବି ଇଟା ମୋର୍ ହେଇଗଲା। ଆଉ ଇଟା ନିକେ ମଙ୍ଗଳବାର ଦିନ ଏତେ ନ ଭିଡିଓ ଇଟା ମୁଇଁ କରିଥିଲି। ଆଉ ସିଧା ଇଟା ମଙ୍ଗଳବାର ଦିନର ଭିଡିଓରେ ବୁଧବାର ଦିନର ଭିଡିଓକେ ବି ମିଶେଇ ଦେଇଛେଁ। ଆଉ ମୁଇଁ ନିକେ କାଣା ଭିଡିଓ ହେଲେ ବ୍ଲଗ୍ ଦେମି, ଦେଖୁନ୍ କେତେ କମ୍ ଇଟା ଭିଡିଓ କରିଛେଁ। 2-3 ମିନିଟ୍ର ଭିଡିଓ ଲେଖା ଦୁଇ ଦିନଟା ଥରେକେ ଦେଇଛେଁ। ରନ୍ଧା ବଢ଼ା କଲା ବେଲେ ସିଧା ଇଟା ମୁଇଁ ବୁଧବାର ଦିନେ ଭିଡିଓ ଟିକେ କରିଥିଲି। ଇଟା ମିଲ୍ ମେକର୍ ଫ୍ରାଏ କରୁଛେଁ ଦେଖୁନ୍, ସୋୟା ବଡ଼ି ଯେନ୍। ଇଟା ପିଆଜ୍ ଆଉ ଇଟା ପାତଲଘଣ୍ଟାକେ ଇଟା ଭଲସେ ଟିକେ ଭାଜି ଦଉଛେଁ। ଇଥିରେ ଦେଇଛେଁ ମୁଇଁ ଜିରା ପାଉଡର ଦେଇଛେଁ, ଧନିଆ ପାଉଡର ଦେଇଛେଁ, ଲୁନ୍, ହଲ୍ଦି, ମିର୍ଚା ଗୁଣ୍ଡ ନେଇ ଦେଇ, ବାବୁ ଖାଇବା ବୋଲି ମିର୍ଚା ଗୁଣ୍ଡ ନେଇ ଦେଇକି ଇଟା କିଛି ତାର୍ ମାନେ କଞ୍ଚା ମିର୍ଚା, ଶୁଖା ମିର୍ଚା କିଛି ବି ନେଇ ଦେଇ। ବାବୁ ଇଟାର ବହୁତ ପସନ୍ଦ କରସି ସୋୟାବିନ୍କେ। ଚିକେନ୍ ବୋଲସି ଆଉ ଖାଇଦେସି। ତ ତାର୍ ହିସାବେ ଏକା ଇଟା ବନେଇଛେଁ। ଆଉ ବାବୁ କିନି ଇଟା ବହୁତ ଉଷଧି କରି ବି ଖାଏଲା। ପଖାଲ୍ ପାଗରେ ଏନ୍ତାଟା ମାନେ ଭଲ୍ ଲାଗ୍ସି ଭଜା ଭୁଜି ବେଲେ, ସେ ହିସାବେ ସବୁ ଜିନିଷ୍ କରୁଛେଁ। ଆଉ ଏନ୍ତା କରି ଆପଣମାନେ ବନେଇକରି ଖାଇ ବି ଦେଖିବେ, ବହୁତ ଭଲ୍ ଲାଗ୍ସି ତରକାରୀ ଅପେକ୍ଷା ଗରମ ପଖାଲ୍ ପୁଖଲି ଯଦି କରିଥିବେ ବେଲେ। ଏଇଟା ପାତଲଘଣ୍ଟା ଚଟକା କରିଛେଁ, ମା କହେଲା କି ପାତଲଘଣ୍ଟା ଚଟକା କରବୁ, ପଖାଲ୍ ନେ ଭଲ୍ ଲାଗ୍ସି ବଏଲା। ଆଲୁ ଭେଣ୍ଡି ଭଜା, ପାତଲଘଣ୍ଟା ଚଟକା ଆଉ ଇଟା ସୋୟା ବଡ଼ି ଏଇଟା ଫ୍ରାଏ କରିଛେଁ। ଖାନା ପିନା ଏଇଟା ଆମର୍ ଚାଲିଛେ। ବାବୁ କିନି ଏଇଟା ଦିପହରେ ନି ଶୁଇବାର୍ ନାଟ କରୁଛେ ଶୁଆଲି ଯେ। ଆଉ ହେଟା ତ ମୋର୍ ମୋବାଇଲରେ ବି କିଛି ଭିଡିଓ ନି କରିଥି, ମାର୍ ମୋବାଇଲ ହେଟା ନେଇକରି ଭିଡିଓ ମାନେ କରିଥିଲି। ମୋରଟା ଗ୍ୟାଲେରୀ ଫୁଲ୍ ବେଲେ ଭିଡିଓ ମାନେ ବି କରି ନି ହେବା, ସ୍ପେସ୍ ନିନ। ସେଥିର୍ ଲାଗି ଏକା ସବୁ ଖାଲି କରମି, ତାର୍ ପରେ ଯେ ମୋର୍ ଥି ଇଟା ଭିଡିଓ ମାନେ ଟିକେ ଟିକେ ଯେନ୍ଟା ହେଲା କରିଥିଲି ଆଉ ମାର୍ ଥି କରିଥିଲି। ତ ବହୁତ ଛୋଟ୍ଟେ ନ ବ୍ଲଗ୍ ଆଜିର ଇଟା ମୁଇଁ ଦେଇଛେଁ। ଆଉ ତାର୍ ପରେ ପୁରା ଫ୍ରେଶ୍ ବ୍ଲଗ୍ ମାନେ ଆସ୍ବା। ଆଉ ଶୁକ୍ରବାର ଦିନରେ ଆଜି କିଛି ଭିଡିଓ ନି କରି, ମଙ୍ଗଳବାର ବୁଧବାର ଦିନର ଭିଡିଓ ଇଟା ଆଜି ଆପଣମାନେ ଦେଖୁଛନ୍, ରାତି ଦେଖୁନ୍। ଆଲୁ ଫୁଲକୁବି ଭଜା ଆଉ ଇଟା ରୁଟି ମା ମୁଇଁ ଇଟା ବନାଲୁ। ଏଟା ଘି ଟିକେ ଦେଇଛେଁ, ଦେଶୀ ଘି ମା ଆନି ଦେଇଥିଲା ଯେ, ଆଉ ହେଟା ଗୁଡ଼ ନେଇଛେଁ ଖାଇବାର୍ ଲାଗି। ଭଲ୍ ଲାଗ୍ସି ହେନ୍ତା କରି। ରୁଟିରେ ଘିଅ ଦେଇକି ଖାଇବେ ଆଉ ଗୁଡ଼ ଟିକେ ଖାଇବେ ବେଲେ ଭଲ୍ ଲାଗ୍ସି। ବାବୁ ନି ଶୁଇବାର୍ ଥାଇଲ୍ ଖେଲୁଛେ। ଆଉ ଆଜିର ଭିଡିଓ ଛୋଟ୍ଟେ। ବାବୁକେ ଇଟା ବୁଲେଇ ନେଇଥିଲୁ, ହଜବେଣ୍ଡ ସାଙ୍ଗେ ଇଟା ଯାଇଥିଲି। ଭିଡିଓ ଟିକେ ଇଟା ସବୁଆଡ଼େ କରିଥିଲି। ଦୁଇ ଦିନର୍ ବ୍ଲଗ୍ ଇଟା, ଇଟା ମଙ୍ଗଳବାର ଆଉ ବୁଧବାର ଦିନ ଭିଡ଼ିଓ ମାନେ ବହୁତ କମ୍ କରିଥିଲି, ତ ଇ ଭିଡ଼ିଓକେ ବି ଇଥି ମିଶେଇ ଦେସି ବୋଇଲି। ତ ଦେଖୁନ୍ ବଲାଙ୍ଗୀରର ନ୍ୟୁ ପାର୍କ, ଯେନ୍ ଯେନ୍ ମାନେ ଯାଇଛନ୍ ତ ଦେଖିଥିବେ। ବଲାଙ୍ଗୀରର ନ୍ୟୁ ସ୍ମାର୍ଟ ପାର୍କ ଭଲ୍ ଲାଗୁଛେ ସବୁଆଡ଼େ ବୁଲବାର୍ ଲାଗି। ଆମେ ତ ଶନିବାର ଦିନ ଇଟା ଯାଇଥିଲୁ, ଆଉ 8 ବଜେ ସନ୍ଧ୍ୟାରେ ବନ୍ଦ କରି ଦଉଛନ୍। ତ ଟିକେ ଟାଇମ୍ ଇଟା ବୁଲି ବୁଲା କରି ପଲେଇ ଆଇଲୁ, 8 ବଜେ ତ ବନ୍ଦ କରି ଦଉଥିଲେ। ସେ ମଝିରେ, ମଝିରେ ଖା, ମଝିରେ। ତ ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା ଯେ ଫ୍ରେଣ୍ଡ, କମେଣ୍ଟ ବକ୍ସରେ କମେଣ୍ଟଟେ ଦେବେ। ଆଶା କରୁଛେଁ ଭଲ୍ ଲାଗିଥିବା। ଯେନ୍ମାନେ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ କରିବେ, ଲାଇକ୍ଟେ ବି କରିଦେବେ। ଆଉ ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଯେନ୍ ବ୍ଲଗ୍ ବି ଆସ୍ବା। ଆପଣମାନେ ଏନ୍ତା ଏକା କଣ୍ଟିନ୍ୟୁ କରୁଥାଉନ୍, ଟିକେ ସପୋର୍ଟ କରୁଥାଉନ୍ ଆଉ ଭଲ୍ ପାଇବାର ଦେଇଥାଉନ୍। ତ ଆଜି ରହୁଛେଁ, ବାଏ ବାଏ।